ହ୍ୟାଲୋ ସାଙ୍ଗମାନେ, ଭିଡିଓକେ ଥୋଡ଼େ ଦେଖୁନ୍ ଆଉ ଆମକୁ ଟିକେ ଦୟା କରୁନ୍ କି ଆମେ କେନ୍ ଗୁଲଗୁଲା ହାଲତରେ ଅଛୁଁ ଯେ। ଦେଖିପାରୁଥିବ କେନ୍ତା ଆମେ ରନ୍ଧାବଢ଼ା କରୁଛୁଁ ଛୁଆ ଧରିକରି ହଉ। ଆଉ ଇ ଭିଡିଓକେ ଟିକେ ଦେଖିକରି ଆଗକେ ବଢ଼ାବାର୍ ଲାଗି ଚାହେଁବ, ମୋର୍ ଚ୍ୟାନେଲ୍କେ ଟିକେ ସପୋର୍ଟ କରବ ବେଲେ ମୁଇଁ ଆଗକେ ଭଲ୍ ହିସାବେ ଚଲବି ହଉ। ଦେଖୁଛ ତ ଆମର୍ ଘର ଦ୍ୱାର କେନ୍ତା ଅଛେ, ଛୁଆ ଧରିକରି ରାନ୍ଧଲେ ଚଲେ, ନାଇଁ ରାନ୍ଧଲେ ନାଇଁ ଚଲେ ହୋ। କାହିଁ ଲାଗି ବଏଲେ ଆମର୍ ମାଇଝି ତ ପଲେଇ ଗଲା ହୋ। ଯଦି ନାଇଁ ओ भैया धोखा, इसलिए कहते हैं बिना लड़की देखे शादी मत किया करो। ଏନ୍ତା କିଛି ଅଛି ହୋ। ଯଦି ଭିଡିଓ ଭଲ୍ ଲାଗୁଛେ ବଏଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟେ ଆଉ ସପୋର୍ଟ କରବ ହୋ। ମୋର୍ ଆଶା ଅଛି ହୋ ଆଗକେ ଘର୍ ଟିକେ ବନାମି ଆଉ ମେହେଜିଟେ ଆନମି ବୋଲିକରି, ହେଲେ ମୋର୍ ହାତେ ତ ପଇସା ହିଁ ନାଇଁ। ପଇସା ହେଲେ ଘର୍ ଗାଡ଼ମି ଆଉ ମେହେଜିଟେ ଆନମି। ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ ହୋ।